Welcome back to my YouTube channel. ମୋର ଆଶା ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଭଗବାନ ସମସ୍ତଙ୍କୁ ଭଲସେ ରଖିଥାଉନ୍, ମୋର୍ ବ୍ଲଗ୍ ଦେଖୁଥାଉନ୍। ତ ଇ ଭିଡିଓଟା ନା ଗୁଟେ ସିଷ୍ଟର ଲାଗି, ସେ ମତେ କହିଥିଲେ ମୋର୍ ଗୁଟେ ସର୍ଟ ଭିଡିଓରେ, "ଦିଦି, କାଣା ତ ତମର ହେୟାରରେ ଲଗାସ, ମାନେ ବହୁତ ବଢ଼ିଆ ଅଛି, କେନ୍ତା ତମର ହେୟାର କେୟାର ନେସ, ଟିକେ ଭିଡିଓରେ ସେୟାର କରବ" ବୋଲିକିନା କହିଥିଲେ। ତ ଟାଇମ୍ ନାଇଁ ମିଲୁଥାଇ ମତେ ତାଙ୍କର ଭିଡିଓ ତାଙ୍କର ଲାଗି କରବାର୍ ଲାଗି। ତ ଆଜି ଟାଇମ୍ ମିଲଲା ବେଲେ ଭାବଲି ତାଙ୍କର ଲାଗି ଭିଡିଓଟା ବନେଇ ଦେସି ବୋଲିକରି। ମୁଇଁ ହେନ୍ତା କିଛି ବେଶୀ ହେୟାର କେୟାର ନାଇଁ କରେ ମୋର୍ ହେୟାରର। ତ ଯେତେବେଲେ ଟାଇମ୍ ମିଲସି ନା ଟିକେ କରିଦେସି। ୱିକଲି ଥରେ ତେଲ୍ ଲଗାସି ଆଉ ମୁଡ୍ ଧୋଇସି। ଆଉ କେନ୍ ତେଲ୍ ଲଗାସି ଇ ଭିଡିଓରେ ନାଇଁ ଦେ, ଅଲଗା ଗୁଟେ ଭିଡିଓରେ ଦେମି। ତ ଇଟା ନା ଏଲୋଭେରା, ଯେନ୍ ଦିନ ମିଲସି କହୁନ୍ ତ, ଲଗେଇ ଦେସି। ବେଲେ ଏଲୋଭେରା ଲଗାବାର ମାନେ ହଉଛି କି ମୋର୍ ବାଲ୍ଟା ଦେଖି ପାରୁଥିବେ କେତେ ରଫ୍ ଅଛି ଯେ, ମାନେ ତାକେ ଟିକେ ସାଇନିଂ ଆଏସି ଆଉ ଟିକେ ହେୟାର ଫଲ୍ କମ୍ ହେସି। ଯଦି ରେଗୁଲାର ଆପଣ କରୁଛେ, ରେଗୁଲାର ମାନେ ୱିକଲି ଥରେ ଯଦି କରବେ, କି ଦୁଇ ଥର ବି ଯଦି ଟାଇମ୍ ଅଛି ବୋଲେ ଯଦି କରବେ ବୋଲେ ଦେଖବେ, ଚାର୍ ପାଞ୍ଚ ଥର କରି ସାରିଲା ପରେ ଟିକେ ଜନା ପଡ଼ବା ଯେ ହେୟାର ଫଲ୍ ଟିକେ କମ୍ ହେବା ବୋଲିକିନା। ଆଉ ମୋର୍ ଯେନ୍ ଏଇଟା ରଫ୍ ଅଛି, ତ ମୁଇଁ ଟିକେ ସିଲ୍କି ହେବା ବୋଲିକିନା ଲଗାସି ଯେ ଲାଗ୍ସି ଦିନେ ଦୁଇ ଦିନ, ତାର୍ ପରେ ଫେର୍ ଏଇଟା ହେଇଯାଏସି। ତ ଯଦି ମୁଇଁ ଡେଲି ୟୁଜ୍ କରତି, ମାନେ ଯେନ୍ ୱିକଲି ଥରେ ମୁଡ୍ ଧୋଇସି, ଯଦି ୱିକଲି ଥରେ ଯଦି ଏଲୋଭେରା ଲଗାତି ନା ହେତା, ବାକି ମୋର୍ ପାଖେ ଟାଇମ୍ ନାଇଁ ଥାଏ, ତ ମୁଇଁ ନାଇଁ ଲଗେଇ ପାରେ। ଯେନ୍ ଦିନ ଟାଇମ୍ ମିଲସି ନା ଲଗାସି, ତ ଆଜି ଲଗେଇଛେଁ, ତ ସେ ଭିଡିଓଟା ସେୟାର କରିଛେଁ। ଚାଲୁନ୍ ଫେର୍ ଦେଖମା ମୁଇଁ କେନ୍ତା ଏଲୋଭେରା ଲଗେଇଛେଁ, କେନ୍ତା ତାର୍ ଜେଲ୍ ବନେଇଛେଁ, ତ ସବୁ ଭିଡିଓରେ ଦେଇଛେଁ। ଯଦି ଭିଡିଓଟା ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଉ ଦେଖିପାରୁଥିବେ ମୋର୍ ହେୟାର ଗ୍ରୋଥଟା। ତ ଭାବୁଛେଁ କାଟିଦେମି କେଁ ବୋଲିକିନା, ଫେର୍ ଟିକେ ଲୋଭ୍ ଲାଗୁଛେ। ତ ଠିକ୍ ଅଛି। ଏଇଟା ନା ଏଲୋଭେରା ଦୁଇ ପିସ୍ କାଟିକିନା ଆନିଛେଁ ଆଉ ରଖିଦେଇଛେଁ। ଦେଖିପାରୁଥିବେ ୟେଲୋଟା ବାହାରୁଛେ, ହେ ୟେଲୋଟା ନା ଲଗାବେ। ୟେଲୋ ଯଦି ଲଗାଲେ ସାଙ୍ଗେ ସାଙ୍ଗେ ନା ଆହୁରି ସେ ହେୟାରଟା ରଫ୍ ହେଇଯିବା। ତ ଏଟାକେ ରଖିଦେବେ 20-25 ମିନିଟ୍ ତକ୍। ଆଉ ରଖି ସାରିଲା ପରେ ନା ସବୁ ବାହାରି ଯିବା। ବାହାରି ସାରିଲା ପରେ ତାକେ ପୁରା ଭଲସେ ଧୁଇଦେବେ। ଦେଖିପାରୁଥିବେ ଏବେ ଧୁଇଦେଲି, ତାର ୟେଲୋଟା ସବୁ ସଫା ହେଇଯାଇଛେ। ତାକେ ଇହାଦେ ଯେନ୍ ଦୁଇ ସାଇଡ୍ରେ ଯେନ୍ କଣ୍ଟା କଣ୍ଟା ନା ହେଇଛେ, ତାକେ କାଟିବାର ଅଛି। କାଟି ସାରିଲା ପରେ ମଝି ଯେନ୍ ଜେଲ୍ ବାହାରବା, ତାକେ ଫେର୍ ବାହାର କରାବାର ଅଛି। ଦେଖୁନ୍, ମୁଇଁ ଏନ୍ତା କାଟି ଦଉଛେଁ, ପୁରା ଇଜିଲି କାଟି ହେଇଯାଏସି, ଏନ୍ତା କିଛି ନାଇଁ ସେ। ଆଉ ଯେନ୍ ମାନେ ତ ୟୁଜ୍ କରୁଥିବେ ଜାନିଥିବେ, ପୁରା ଇଜିଲି କାଟି ହେଇଯିବା। ଦୁଇ ପିସ୍ କରିଦେଲି, ଆଉ ସେଟାକେ ନା ମଝି ଫେର୍ କାଟବାର ଅଛି, ଦେଖିପାରୁଥିବେ। ଭିଡିଓଟା ସ୍କିପ୍ ନା କରବେ, ଦେଖିବେ ମୁଇଁ କେନ୍ତା କାଟୁଛେଁ, ଜେଲ୍ କେନ୍ତା ବାହାର କରୁଛେଁ। ଯଦି ଦେଖିବେ ବେଲେ ଜାନିପାରବେ, ଆର୍ ଆପଣଙ୍କୁ ବି ବାହାର କରାବାର୍ ଲାଗି ଇଜି ହେଇଯିବା। ଆଉ ନା ଦେଖିବେ, ସ୍କିପ୍ କରିଦେବେ ବେଲେ କେନ୍ତା କାଟଲି, କେନ୍ତା ହେଲା ନାଇଁ ହେଲା ବୋଲିକିନା ଭାବବେ। ଆଉ ଦେଖୁନ୍, ଏଟାକେ ଫାର୍ଷ୍ଟ ଏନ୍ତା କାଟି ଦେଇକିନା, ଏନ୍ତା କରି ବାହାର କରିଦେମି। ତାରପରେ ଗ୍ରାଇଣ୍ଡର ଜାର୍ରେ ଆନିକିନା ଏଟାକେ ଗ୍ରାଇଣ୍ଡର କରିଦେମା। ଗ୍ରାଇଣ୍ଡର କରିଦେଲେ ନା ପୁରା ସ୍ମୁଥ୍ ଜେଲ୍ଟେ ପୁରା ବାହାରବା। ଦେଖିପାରୁଥିବେ, ଏନ୍ତା କାଟିଦେଲେ ନା ପୁରା ପିସ୍ ପିସ୍ ହେଇକିରି ବହୁତ ବଢ଼ିଆ ବାହାରସି। ଏନ୍ତା ହିଁ କାଟବେ ଯେ ଇଜି ହେବା। ଆଉ ଟିକେ ଏଇଟା ମାନେ ହାତରେ ଟିକେ ଛଣ୍ଡିସି, ଦେଖିକିନା କାଟବେ। ହାତ କଟି ବି ଯିବା ବେଲେ ଧୀରେ ଧୀରେ କିନା କାଟବେ, ନାଇଁ ହଡ଼ବଡ଼ାବେ। ତ ମୁଇଁ ଯେନ୍ତା ବାହାର କରୁଛେଁ ଦେଖୁନ୍, ହେନ୍ତା ହିଁ ବାହାର କରାବେ ବେଲେ ପୁରା ଇଜିଲି ବାହାରି ଯିବା। ଆଉ ତାକେ କିଛି ନାଇଁ, ଖାଲି 2 ସେକେଣ୍ଡ ଖାଲି ଗ୍ରାଇଣ୍ଡରରେ ଘୁରବାର ଅଛି। ଘୁରି ଗଲେ ନା ପୁରା ଜେଲ୍ ଭଳିଆ ଦେଖୁନ୍ ବାହାରି ଯିବା ଏଇଟା। ଏଇଟା ବାହାରି ଗଲେ ଏଥିରେ କିଛି ନାଇଁ। ଏବେ ନଡ଼ିଆ ତେଲ୍ ଚାର୍ ପାଞ୍ଚ ବୁନ୍ଦା ହେନ୍ତା ଲଗେଇକିନା, ଟିକେ ମୋର୍ ହେୟାରଟା ଟିକେ ବେଶୀ ଅଛେ ବୋଲି ମୁଇଁ ଟିକେ ବେଶୀ ତେଲ୍ ଟିକେ ଦେଇଥିଲି। ତ ହେନ୍ତା ଲଗେଇଦେବେ, ଏନ୍ତି ହେୟାରକେ ଡିଭାଇଡ୍ କରିଦେବେ ଦୁଇ ସାଇଡ୍, ଆଉ ଏନ୍ତା ମାନେ ଅଧା ଅଧା ରଖିକିନା ଯଦି ନିଜେ ଲଗଉଛନ୍ ବେଲେ ଲଗାବେ, ଆଉ ଯଦି କାହାକେ ଲଗେଇ କରୁଛନ୍ ବେଲେ ଇଜିଲି ଲଗେଇ ହେଇଯିବା। ଦେଖିପାରୁଥିବେ, ମୁଇଁ ଏନ୍ତା କରି ଏଇଟା ଲଗେଇ ଦଉଛେଁ। ୱିକଲି ଥରେ ଲେଖା ଲଗଉନ୍ ଯଦି ଟାଇମ୍ ଅଛି ବେଲେ, ନାଇଁ ହେଲେ ଯଦି ଦୁଇଥର ବି ଯଦି ଲଗେଇ ପାରୁଛନ୍ ଲଗଉନ୍, ଆଉ ପାଞ୍ଚ ଛଅ ଥର କରୁନ୍, ତାର୍ ପରେ ରେଜଲ୍ଟ ଜାନିପାରବେ। ଆର୍ ସାଙ୍ଗେ ସାଙ୍ଗେ ଗୁଟେ ଥରେ ରେଜଲ୍ଟଟା ଜନା ନାଇଁ ପଡ଼େ। ଗୁଟେ ଥରେ ରେଜଲ୍ଟ ଜନା ପଡ଼ବା ଯେନ୍ଟା କି ବାଲ୍ ଟିକେ ସିଲ୍କି ଲାଗ୍ବା, ମୋର୍ଟା ଯେନ୍ତା ଟିକେ ସିଲ୍କି ସିଲ୍କି ଲାଗ୍ସି। ଏଇଟା ଲଗେଇ ସାରିକିନା ନା ପୁରା ଏନ୍ତା ବାନ୍ଧିଦେଲି, ଆଉ ଏବେ ଇହାଦେ ତାକେ 20ରୁ 25 ମିନିଟ୍ ତକ୍ ରଖିଦେମି। ରଖି ସାରିଲା ପରେ ଫେର୍ ମୁଡ୍ ଧୋଇବାର ଅଛି। ତ ଆପଣମାନେ ବି ଯଦି ଲଗଉଛନ୍, ଫାର୍ଷ୍ଟ ଲଗେଇ ଦଉନ୍, ତାର୍ ପରେ ଏନ୍ତି କରି ବାନ୍ଧିକିନା ରଖିଦେବେ, ଫେର୍ 20-25 ମିନିଟ୍ ପରେ ଯାଇକିନା ମୁଡ୍ ଧୋଇବେ। ତ ଏଇଟା ଏନ୍ତି କରି ଲଗେଇଦେଲି, ତାରପରେ ମୋର୍ କିଛି କାମ୍ ଥିଲା, ତ ମୁଇଁ ସେ କାମ୍ ଏବେ ସାରିଦେସି। ଆଉ ହେନ୍ତା ତ ସୁଜ୍ ଲଗେଇକିନା ବସଲେ ବି ଭଲ୍ ନାଇଁ ଲାଗେ। ତ ବାବୁର ସେଲ୍ଟା ନା ସେ ସବୁବେଲେ କେଚକେଚା କରସି, ଇଆଡ଼୍ ସିଆଡ଼୍ କରିକିନା ବୁକ୍ ପତର୍ ରଖ୍ସି। ତ ତାକେ ଏଟା ମୁଇଁ ଏବେ ଟିକେ ସଫା କରିଦଉଛେଁ, ସୁଜ୍ କାଣା ବସିଥିମି ବୋଲିକିନା। ଆଉ ଦେଖୁନ୍ କେତେ ବଢ଼ିଆ ମୁଇଁ ସଫା କରିଦେଲି ସାଙ୍ଗେ ସାଙ୍ଗେ। ସଫା କରି ସାରିଲା ପରେ ଫେର୍ କାମ୍ ଯେନ୍ଟା ଥିବା ଟିକେ କର୍ମି, ଆଉ ମୁଡ୍ ଧୁଇକିନା ଏବେ ଗାଧେଇ ଦେମା। ଦେଖିପାରୁଥିବେ, ଏବେ ମୁଇଁ ଗାଧେଇକିନା ପଲେଇ ଆସ୍ଲି, ଆଉ ମୁଡ଼େ ଏଇଟା ଲଗେଇ ଦେଇଛେଁ, ବାନ୍ଧି ଦେଇଛେଁ ଟିକେ ଉଦା ଉଦା ଥିବା ବୋଲିକିନା। ଆଉ ନାଇଁ ଝାଡ଼ବି କେତେବେଲେ ବାଲ୍କେ, ଖାଲି ହାତେ ଘସି ଘସି ବାଲ୍ଟା ଶୁଖାବି। ଆଉ ଇଆଡ଼େ ଏଇଟା ମୁଇଁ ଭାତ୍ ହେଇଯାଇଥିଲାନ ମୋର୍, ଆଉ ଇଆଡ଼େ ଚନା ଭାଜି ଦେଇଛେଁ। ଆଉ ଭାତ୍ ଡାଲ୍ ତ ମୁଇଁ ବନେଇ ସାରିଥିଲିନ, ତ ଦେଖିପାରୁଥିବେ ଇନୁ ଡାଲ୍ ବନେଇଛେଁ। ଆଉ ଇଆଡ଼େ ଭାତ୍ ବି ହେଇଗଲାନ, ଆଉ ଇଆଡ଼େ ଚନା ଆଲୁ ପିଆଜ ଛାଚି ଭାଜିଥିଲି, ଭାଜି ହେଇଗଲାନ। ଆଉ କାଣା କରିଥିଲି, କଡି ଟମାଟର ଏଇଟା ବନେଇଥିଲି, ଆଉ ମୋର୍ ଫେଭରେଟ୍ ଆମର ସମ୍ବଲପୁରିଆକର ଦେଶୀ ଖାନା ଯେନ୍ଟା କି କଡି ଟମାଟର। ତ ଭିଡିଓଟା ଏଇନେ ରଖୁଛେଁ, ଯଦି ଭଲ